ଷ୍ଟାର୍ଟ କରିଛୁ ରନ୍ଧା ଘରୁ। ଆମର ବାବୁ ଗାଧି ସାରିଲାନ, ହାଇ କର। ଆଉ ଗାଧି ସାରିଲାନ ତ ତାର୍ ଲାଗି ବାସି ଭାତ ଖାଇବା ଯେ ବରି ଛାନବାର୍ ଲାଗି ରେଡ଼ି କରୁଛେଁ। ଆଉ ମୁଇଁ ନି ଗାଧୁଆ ତାଲ୍ ଏବେ ଝାଡ଼ୁ ଝୁଡ଼ା ସବୁ କରସାନି। କେତେ ସବୁଦିନେ ଝାଡ଼ୁ କରା ଦେଖାମି ବେନି, ଆଉ ଆଜି ନି ଦେଖେଇ। ତ ଏତାଲେ ବରି ଭାଜି ଦେସି, ବାସି ଭାତ ଖାଇବା ଆଉ ତାରପରେ ମୁଇଁ ଗାଧି ଯିମି। ଚାଲ। ଗାଧି ଗୁଧା କରି ରେଡ଼ି। ଆର୍ ଏବେକା ଜଲଖିଆ ଖାଏମା। ଜଲଖିଆ ବେଲେ କାଣା? ହେ ରୁଟି, ବାସି ରୁଟି ଏକା ଖାଏମି। ଏବେ ବସାମା ପାନି ଭାତ ରାନ୍ଧବାର୍ ଲାଗି। ତ ଫ୍ରେଣ୍ଡ ମାନେ, ବାବୁ ପଖାଲ ଭାତ ନି ଖାଏ, ତ ତାର୍ ଲାଗି ଶୁଖା ଭାତ ଛାନିମୁ। ଆଉ କାଣା କର୍ମା, ଯେତେ ବୁଝାଲେ ବି ତ ନାଇଁ ବୁଝବାର୍। କରିଛେଁ, ଏଥିରେ ଟମାଟୋ ମିଶେଇ ଦେମା, କାରଣ ଖାଲି ବେସର ବାଟି ନି ହୁଏ। ଚଲୋ। କାଲିକା ଯେନ୍ ମାଛ୍ ଧରି କରି ଆନିଥିଲେ, ଭାଜି କରି ରଖା ହେଇଛେ, ଆଜି ରାନ୍ଧମା। ଚାଲୁନ୍ ବେସର କର୍ମା। ବେସର ପକା ହେଲାନ, ଏବେ ଏଥିରେ ଜଷ୍ଟ ହଳଦୀ ଟିକେ ଦେମା। ତ ଫ୍ରେଣ୍ଡ ମାନେ, ଚା ପିଇଲା ବାସନ ଦୁଇଟା ମାଜିଦା। ଏବେ ଏଥିରେ ମିର୍ଚା ଗୁଣ୍ଡ ଟିକେ ଦେଇଦଉଁ, ନୁନ୍ ବି ଦିଆହେଲା। ଏବେ ଏଥିରେ ପକାମା ମାଛ। କେନ୍ତା ହେଇଯାଇଛେ। ଫ୍ରେଣ୍ଡ ମାନେ, ଆଜିର ଲଞ୍ଚ ବନେଇ ସାରିନିନ। ଦେଖୁନ୍, ମାଛ ରେଡ଼ି ହେଇଗଲାନ, ଆଉ ଛୋଟ ଛୋଟ ମାଛ, ଆଉ ଦାଏଲ୍ ଅଛେ, ଶାଗ୍ ଅଛେ, ତରକାରୀ ଅଛେ, ସବୁ ଅଛେ। ବାବୁ ମାଛ୍ ନି ଖାଏ ବୋଲଛେ, ତ ତାର୍ ଲାଗି ହିଁ କରାହେବା, ହେଟା ମାନେ ଗରମ କରିଦିଆ ହେବା, ତ ଖାଏବା। ଆଜିର ଲଞ୍ଚ ରେଡ଼ି। ଗୁଲି। ଭାତ ରୁଟି ଖାଇବାର ଚିନ୍ତା ନାଇଁ, କିଛି ନାଇଁ। ହଁ, ଥଣ୍ଡା ପାକ୍ତିନି। ହେଇଗନି ଆସିବା। ସାଙ୍ଗେ ଟିକେ ଭାତ ମାଗୁଛି। ପିଟ, ମସ୍ତ ଭିଉ ଆସବା। ପିଟ, ସାର୍ଟ କାଲେ ଯେ ଖୁଲୁଛ? ଆଉ? Oh my God! ଟିକେ ମାରପିଟ କଲ, ଭିଉ ଆସବା। ଥମ୍ବନେଲ୍ ଲଗେଇ ହେବା। ଥମ୍ବନେଲ୍ ନା ଲଗାବୁ। ଆଉ ଉଠଲା, ଉଠଲା। ନାଇଁ, ଆଉ ନି କରେ ନା। ଲାଗି ଚାହା ବନାଇନ, ଏବେ ଛାନମା ଇ ଚାହାକେ ଆଉ ପିମା। ରେଡ଼ି ଅଛେ ଚାହା। ଗୁଟେ ହାତ ଧରି କରି ଗୁଟେ ହାତେ କେନ୍ତା ବନାମି ଚାହା? ତ ଫ୍ରେଣ୍ଡ ମାନେ, ରାତି ହେଇଗଲାନ, ଝିଲଝିଲଉଥିବା ଦେଖୁଥିବେ, ବାବୁ ସେନେ ପଢ଼ବା ଷ୍ଟାର୍ଟ କରିଦେଲାନ। ଆଉ ଡିନର ରେଡ଼ି କର୍ମା। ଡିନର ରେଡ଼ି କର୍ମା ବେଲେ ଯେନ୍ତା କି ଅଟା ଚିଟକି କରି ରଖିଛେଁ, ରୁଟି ବନାମା, ତରକାରୀ ଅଛି। ସବୁଦିନେ ସେମ୍ ଜିନିଷ୍ ହିଁ କହେସି ମୁଇଁ। ତ ଚାଲୁନ୍ ରୁଟି ବନାମା। ହେଇଗଲା, ରୁଟି ବନିଗଲା, ତରକାରୀ ବନିଗଲା। ତ ଆଜିର ବ୍ଲଗ୍କେ ଏଣ୍ଡ କର୍ମା। ଆଉ ଭଲ୍ ଲାଗ୍ଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଆଉ ବାଏ।